ଇନେ ସମସ୍ତଙ୍କେ ଜୁହାର, ମୁଇଁ ହିମାଦ୍ରି, ଆପଣମାନକେ ମୋ ଚ୍ୟାନେଲ୍ ହିମାଦ୍ରି ଭ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲ ଅଛେଁ। ତ ବହୁତ ଦିନ ପରେ ମୁଇଁ ଆଉ ମୋର୍ ସାଙ୍ଗ ଏଇଟା ବାହାରି ଗଲୁ ବଲାଙ୍ଗୀର। ଆଉ ଏଇଟା ପୁରା ସଡନ୍ ପ୍ଲାନ୍ ଥିଲା। ତ ଟିକେ ଟିକେ ମେଘ ଧରିଥିଲା, ଟିକେ ଟିକେ ବାଦଲ ପାଗ କରିଥିଲା, ବାକି ଆମେ ନାଇଁ ଭାବିଥାଇ ଯେ ଏତେ ଜୋରରେ ବର୍ଷା ହେବା ବୋଲିକିନା। କେନ୍ତା କିନା ମୁଇଁ ଛତାଟେ ଧରିଥିଲି, ମୋର୍ ଗାଡ଼ିର ଡିକିରେ ଥିଲା ବୋଲିକିନା, ନାହେଲେ ତ ଆମେ ପୁରା ସରସରା ହେଇକିରି ଭିଜି ଯାଇଥିତୁ। ଆର୍ ଟିକେ ଟିକେ ଆମେ ଯେତେ ଦୂର ଯାଉଥିଲୁ, ଟିକେ ଟିକେ କିରି ଏନ୍ତା ବର୍ଷା ବଢ଼ିତେ ଯାଉଥାଏ, ତ ଆମେ ସବୁନେ ଟିକେ ଟିକେ ଅଟକିତେ ଯାଉଥିଲୁ ରାସ୍ତା ଯାକ। ଧରିଥା, ଯେନ୍ତା ବର୍ଷା ହେବା ଖୋଲିଦେବା। ଆଉ ରାସ୍ତା ଯାକ ମୁଇଁ ଏନ୍ତା ଛତା ଧରିକି ଯାଉଥିଲି, ତ ଲୋକମାନେ ସବୁ ଦେଖିକିରି ହସୁଥିଲେ। କିଛି ଖାସ୍ ନାଇଁନ ଇନେ ଭଲଟା। ଏନେ କିଛି ଖାସ୍ ନାଇଁନ ଭଲଟା। ତ ଆମେ ଯାଉଛୁ ରିଲାଏନ୍ସକେ। ତ ବିଶାଲରେ ହେନ୍ତା କିଛି ଖାସ୍ କଲେକ୍ସନ୍ ନାଇଁ ଥାଏ, ହେଥିଲାଗି ଆମେ ରିଲାଏନ୍ସକେ ପଲଉଥିଲୁ। ବଟ୍ ଆମେ ଦେଖିଲୁ ଯେ ବହୁତ ବଢ଼ିଆ ବଢ଼ିଆ କଫି ମଗ୍ ମାନେ ଥିଲା। ଆଉ ମୁଇଁ ଆଉ ମୋର୍ ସାଙ୍ଗ କିନା ଏକାଟା ବାଛିଥିଲୁ, ବଟ୍ ମତେ ଆରଟା ପସନ୍ଦ ଲାଗଲା, ବେଲେ ମୁଇଁ ସେଟା ଏକ୍ସଚେଞ୍ଜ କରିଦେଲି ଆଉ ସେଟାକେ ଧରିକିନା ମୁଇଁ ଆସିଥିଲି ଘରକେ। ହେଟା 50 ଟଙ୍କା। ଭାଇ, ଯେ ଯେ ଚାହା ପିଉଛ, ଇନକେ ଆସବ ଆର୍ ଇନୁ ନେବ ଗୁଟେ ଚାହା ପିଇବାର୍ ଲାଗି, ହେଲା? ଏଟା 50 ଟଙ୍କା ଅଛି ଏ ଗୁଟକ। 99। ଇଟା ତ? ହଁ, ଏଟା 50 ଟଙ୍କା ଅଛି। This is 99. ଇଟା ନେଲି ବେଲେ ମୋର୍ ମା ମତେ ଗାଲି ଦେବା। ଅଯଥା ନେଇକିରି ଇଟା ରଖିଛୁ ବୋଲବା। ଭାଇ, 200 ଟଙ୍କାରେ ଇଟା କାଣା, ଇଟା କାଁ କରବାର୍ ଲାଗି ଇଟା, ହେଁ? ଏତ୍କି ଟିକେଟା ଗୁଟେକେ କାଁ କରବ 200 ଟଙ୍କା? ହେଁ? ପୁରା ଲୁଟ୍ ଚାଲିଛି, 200 ଟଙ୍କା ଇଟା ପର୍ସ। 200 ଟଙ୍କାରେ ମଲେ ଗୁଟେ ନିକରଟେ ପଲେଇ ଆଇବା, ଟି-ସାର୍ଟଟେ ପଲେଇ ଆଇବା, କୁର୍ତ୍ତୀଟେ ପଲେଇ ଆଇବା। ତାରପରେ ମୁଇଁ ଆର୍ ମୋର୍ ସାଙ୍ଗ ଯାଇଥିଲୁ କେକ୍ସ ଆଣ୍ଡ ବେକ୍ସକେ। ଇଟା ଅଛେ ଭାରତୀ ଛକ୍ ଠାନେ। ଆଉ ଇନେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମିଲସି, ସ୍ନାକ୍ସ ଆଇଟମ୍ ମାନେ। ଆମେ କାଣା କାଣା ଆନିଛେ, ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ବେଲେ ଏକା ଜାନି ପାରବେ। ତ ତାରପରେ ଆମେ ବାହାରିଗଲୁ ରେଷ୍ଟୁରାଣ୍ଟ ଖାଇ ଯିବାର୍ ଲାଗି। ଆଉ ଆମର୍ ସାଙ୍ଗେ ଆହୁରି ବି ତିନ୍ ଲୋକ୍ ଥିଲେ, ତ ସେମାନେ ବି, ଭେଜ୍ ନନ୍ ଭେଜ୍ ଆଇଟମ୍ ଦୁଇଟା ମଗା ହେଇଥିଲା। ତ ଇଟା ନାଇଁ ଭାବବେ ଯେ ଶ୍ରାବଣ ମାସେ କେନ୍ତା କିରି ନନ୍ ଭେଜ୍ ଖାଉଛେ ବୋଲିକିନା। ତ ସେଟା ସେମାନଙ୍କର ଚଏସ୍ ଆଏ ନନ୍ ଭେଜ୍ ଖାଇବାଟା। ଆଉ ଦେଖୁନ୍ କାଣା କାଣା ଆଇଟମ୍ ମଗା ହେଇଥିଲା, ଆଉ ଇନେ ବହୁତ ଟେଷ୍ଟ ବି ବଢ଼ିଆ ଲାଗୁଥିଲା। ଆକ୍ଚୁଆଲି ବାହାରେ ବର୍ଷା ବହୁତ ଜୋର ହଉଥିଲା, ହେଥିଲାଗି ମୁଇଁ କିଛି ବି ଭଲସେ ସୁଟ୍ ନାଇଁ କରି, ଆଉ ଟିକେ ଆମକେ ଲେଟ୍ ବି ହେଇଯାଇଥିଲା ନ। ଆମେ ବିଶାଲକେ ବି ଯାଇଥିଲୁ, ତାରପରେ ବହୁତ ସାରା କିଣା ବିକା କରିଥିଲୁ ସାମାନ, ବେଲେ ଆମକେ ଟିକେ ଲେଟ୍ ହେଇଯାଇଥିଲା। ତ ଜଲ୍ଦି ଜଲ୍ଦି ଆମେ ରେଷ୍ଟୁରାଣ୍ଟକେ ପଲେଇଥିଲୁ ଖାଇବାର୍ ଲାଗି। ତ ମୁଇଁ ଭେଜ୍ରେ ମଗେଇଥିଲି ପନିର ହରିୟାଲି ଟିକ୍କା, ଆଉ ବାକି ଯେନ୍ ଆଇଟମ୍ ମାନେ ଅଛି, ଆଉ କଢ଼ାଇ ପନିର ମଗେଇଥିଲି। ଷ୍ଟାର୍ଟରରେ ପନିର ହରିୟାଲି ଟିକ୍କା ଥିଲା, ଆଉ ଲଞ୍ଚରେ ତ ହେଇଟା ଏକା ଥିଲା, କଢ଼ାଇ ପନିର ଥିଲା। ଆଉ ଲାଷ୍ଟରେ ଗୋଟେ ମଜିତୋ ଗୋଟେ ଗୋଟେ ପିଲୁ, ଆଉ ଆମେ ଏନ୍ଜୟ କଲୁ, ଆଉ ଘରକେ ଆସିଲୁ। ଆଉ ଦେଖୁନ୍, ଇନେ ବହୁତ ସାରା ଯେନ୍ ମୁଇଁ ଆନିଛେ ସ୍ନାକ୍ସ ଆଇଟମ୍ ମାନେ, ଇଟା ସବୁ ରିଜନେବଲ୍ ପ୍ରାଇସ୍ରେ ହିଁ ଏନେ ମିଲସି। 50 ଟଙ୍କା, 40 ଟଙ୍କାରେ ଏନ୍ତା ଏକା ମିଲି ଯାଏସି। ଆଉ ଇ କଫି ମଗ୍ଟା ମୁଇଁ ବାଇ ୱାନ୍ ଗେଟ୍ ୱାନ୍ ଏକା ଆନିଥିଲି। ଆଉ ଆଜିର ଭିଡ଼ିଓ ଦେଖବାର୍ ଲାଗି ଆପଣମାନକେ ବହୁତ ବହୁତ thank you. ଫେର୍ ଥରେ କଥା ହେମା ନେକ୍ସଟ ଭିଡ଼ିଓରେ। ଆଜିର ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର କରବେ। ଆଉ ଯେନ୍ ନୂଆ ଆସିଛନ୍, ପ୍ଲିଜ୍ ମୋ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। Thank you everyone, bye bye.